ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭେରାଇଟି ଗୁଟେ ଯେନ୍ଟାକି ଆନିକରି ଆଇଛେ। ଦର୍ଶକ ବନ୍ଧୁ, ଇଟା ଯେନ୍ଟାକି ଆପଣମାନେ ଜାଣିଛନ୍ତି, ଖରିଫ ଋତୁ 2026 ମସିହା ଯେନ୍ଟାକି ଚାଲିଛେ। ଇ ବର୍ଷ ଯେନ୍ଟାକି ଆମେ ଯଦି ପାଣିପାଗ ହିସାବେ ଯଦି କଥା ହେମା ବଲେ ଦର୍ଶକ ବନ୍ଧୁ, ଆମର ବୈଜ୍ଞାନିକ ପଦ୍ଧତିରେ ଯଦି କଥା ହେମା ବଲେ 50 ଦିନିଆ ବର୍ଷା ବା ବହୁତ କମ୍ ବର୍ଷା ହେବାର ସମ୍ଭାବନା ରହିଛେ। ସେ ଭିତରେ ଯଦି ଦର୍ଶକ ବନ୍ଧୁ, ଯଦି ଆପଣଙ୍କର ଜାଗାରେ ଅଧିକ ପାନି ରହୁଥିବା ବା ଖାଲ ଜାଗା ବା ବାହାଲ ଜାଗା ବୋଲି ଯାକେ କୁହାଯାଉଛେ, ଯେନ୍ ଜାଗାରେ ସବୁଠି ଅଧିକ ପାନି ରହୁଥିବା, ସେ ଜାଗାରେ ଆପଣମାନେ କେନ୍ ଭେରାଇଟି କଲେ ଯେନ୍ଟାକି ସବୁଠାରୁ ଅଧିକ ଇନକମ୍ ହେଇପାରବା ବା ଅଧିକ ଲାଭ ହେଇପାରବା, ସେ ଭଳିଆ ଭେରାଇଟି ଗୁଟେ ଆପଣମାନଙ୍କର ଲାଗି ଆନିକରି ଆଇଛେ। ଇଟା ଯେନ୍ଟାକି ଦର୍ଶକ ବନ୍ଧୁ ଦେଖୁନ୍, ଆପଣ ଯଦି ଚାଷ କରୁଛନ୍, ଏତେ ଖର୍ଚ୍ଚା କରି ଯଦି ଚାଷ କରୁଛନ୍, ସବୁଠାରୁ ଭଲ୍ ବିହନଟେ ଆପଣମାନଙ୍କର ଲାଗି ଦରକାର ପଡ଼ିଥିସି। ସେ ଭଳିଆ ବହୁତ ବଢ଼ିଆ ଭେରାଇଟି ଗୁଟେ ଆପଣମାନଙ୍କର ଲାଗି ଆନିକରି ଆଇଛେ। ଇ ଭେରାଇଟି ଯେନ୍ଟାକି ଦର୍ଶକ ବନ୍ଧୁ ଆମେ କଥା ହେମା ବଲେ ଯେନ୍ଟାକି ରୋଗ ପୋକ ନାଇଁ ଲାଗେ ଓ ଆପଣଙ୍କର ଯେନ୍ଟାକି ସବୁଠାରୁ ଅଧିକ ଆୟ ଦେଖବାକେ ମିଲବା। ଇ ଭେରାଇଟି ଯେନ୍ଟାକି ଆମର ହାଇଲିଂ ବା ଇମ୍ପ୍ରୁଭ୍ ଭେରାଇଟି ଯେନ୍ଟାକି ଆମେ ଦେଖମା ବଲେ, ଇଟା ଯେନ୍ଟାକି ଆପଣମାନକେ ମୁଇଁ ଦେଖଉଛେଁ, ଭୂଲକ୍ଷ୍ମୀ ସିଡ୍ସର ଯେନ୍ଟାକି ପୂଜା ଗୋଲ୍ଡ ନାଁରେ ଆପଣମାନେ ଇ ଭେରାଇଟି ପାଇପାରବେ। ଇଟା ଯେନ୍ଟାକି ଦର୍ଶକ ବନ୍ଧୁ, ଆମେ ତାର ଡେଟ୍ ଆପଣମାନକେ ମୁଇଁ ଦେଖଉଛେଁ, ଦେଖୁନ୍, 150ରୁ 155 ଦିନ। ଇ ଧାନଟା ବିହନଟା ହଉଛେ 150ରୁ 155 ଦିନ। ଯେନ୍ ଜାଗାରେ ଆପଣମାନେ ଯମୁନା ଧାନ ବା 1001 ଧାନ ଚାଷ କରୁଛନ୍, ସେ ଜାଗାରେ ଇଟା ଇନୁ ଆର୍ ଟିକେ ବେଶୀ ପାନି ରହୁଛେ ବଲେ ସେ ଜାଗାରେ ଆପଣମାନେ ଇ ବିହନଟା ଚାଷ କରିବେ, ଯେନ୍ଟାକି ପୂଜା ଧାନ ଝୁଟିଆ ହେବା, ଯେନ୍ଟା ସବକର ଲାଷ୍ଟରେ ହେବା, ସେ ଭଳିଆ ବିହନଟା ଇଟା। ଇଟା ଯେନ୍ଟାକି ବହୁତ ବଢ଼ିଆ କମ୍ପାନୀ ଭୂଲକ୍ଷ୍ମୀ ସିଡ୍ସର ପୂଜା ଗୋଲ୍ଡ। ଇ ଧାନଟା ଯେନ୍ଟାକି ଦର୍ଶକ ବନ୍ଧୁ କଥା ହେମା ବଲେ ସରୁ ସରୁ, ମିଡିୟମ ସାଇଜ୍, ଯେନ୍ଟାକି ହ୍ୱାଇଟ୍ ବି ରହେବା, ଆପଣମାନେ ଆରାମସେ ଖାଇ ବି ପାରବେ, ପ୍ଲସ୍ ମଣ୍ଡିରେ ବି ବିକ୍ରି ବି କରିପାରବେ। ଏବେ କଥା ହେମା ଦର୍ଶକ ବନ୍ଧୁ ରୋଗ ପୋକ। ରୋଗ ପୋକ ହିସାବେ ଆମେ ଦେଖମା ବଲେ ଇ ଧାନର ଆମେ ଯଦି ରୋଗ ପୋକର କଥା ହେମା ବଲେ ଯେନ୍ଟାକି ବିଏଲବି ବା ବ୍ଲାଷ୍ଟର ଯେନ୍ଟାକି ସହନ ଶକ୍ତି ରହିଛେ ଇ ଭେରାଇଟି। ଆମେ ତାର ଗୁଟେ ଗଛ ପ୍ରତି ଯଦି ପିଲ୍ ଦେଖମା ବଲେ ମିନିମମ୍ ଦର୍ଶକ ବନ୍ଧୁ ଗୁଟେ ଗଛେ 20ରୁ 25ଟା ଲେଖା ଯେନ୍ଟାକି ପିଲ୍ ବି ଆଏସି। ଓ ଆମେ ତାର ଧାନ ଗଛର ଉଞ୍ଚା ହିସାବେ କଥା ହେମା ବଲେ ଦର୍ଶକ ବନ୍ଧୁ 110ରୁ 115 ସେଣ୍ଟିମିଟର ଧାନ ଗଛର ଉଚ୍ଚତା ରହିସି, ଯେନ୍ଟାକି ମିଡିୟମ ଉଞ୍ଚା, ଯେନ୍ଟାକି ଆପଣଙ୍କର ଧାନ ଯେନ୍ଟାକି ନେଇ ବି ପଡ଼େ ପ୍ଲସ୍ ନେଇ ବି ଝଡ଼େ, ସେ ଭଳିଆ ଭେରାଇଟି। ଇ ଧାନ ଯଦି ଆମେ ଦେଖମା ତାର କେଣ୍ଡା ଲମ୍ବା ହିସାବେ ବଲେ ଦର୍ଶକ ବନ୍ଧୁ ମିନିମମ୍ ଗୁଟେ କେଣ୍ଡାକେ 25ରୁ 27 ସିଏମ୍ ପର୍ଯ୍ୟନ୍ତ ଧାନ ଗଛର କେଣ୍ଡା ଲମ୍ବା ରହିସି। ତ ମଞ୍ଜି ହିସାବେ ଯଦି କଥା ହେମା ବଲେ ଦର୍ଶକ ବନ୍ଧୁ 300ରୁ 350 ପର୍ଯ୍ୟନ୍ତ ଯେନ୍ଟାକି ମଞ୍ଜି ବି ରହିସି। ଇ ଭେରାଇଟି ଯେନ୍ଟାକି ଦର୍ଶକ ବନ୍ଧୁ ଆମେ ଦେଖମା ବଲେ ଯଦି ଆପଣମାନେ ଇଟା ଯେନ୍ଟାକି ଚାଷ କରବେ, ଇଟା ଯେନ୍ଟାକି ଆମର 10 କେଜିଆ ପ୍ୟାକେଟ୍, 10 କେଜିଆ ପ୍ୟାକେଟ୍, ଇଟା ଯେନ୍ଟାକି ବହୁତ ଇମ୍ପ୍ରୁଭ୍ ଭେରାଇଟି ଓ ଇ ବା ରିସର୍ଚ୍ଚ ଭେରାଇଟି, ଇ ବହୁତ ବଢ଼ିଆ ବିହନ। ଇ ବିହନଟା ଯଦି ଆପଣମାନେ ଚାଷ କରବେ ବଲେ ଏକରକେ ଆପଣମାନକେ 20 କିଲୋ ବିହନ ଦରକାର ପଡ଼ିଥିସି। ଆଉ ଯଦି ଆପଣମାନେ ବୁନବାକେ ଚାହୁଁଛନ୍ ବଲେ ବି ବୁନି ପାରବେ ଓ ରୁଆର ତ ସବୁଠାରୁ ବହୁତ ବଢ଼ିଆ କଥା। ଓ ସେ ଭିତରେ ଆପଣମାନେ ଦର୍ଶକ ବନ୍ଧୁ ଗୁଟେ କଥା ଧ୍ୟାନ ରଖିଥିବେ, ଯେନ୍ଟାକି ବିହନ ବିଶୋଧନ କରବାଟା। ବିହନ ବିଶୋଧନ କରବାଟା ସବୁଠାରୁ ବହୁତ ବଢ଼ିଆ, ଯେନ୍ଟାକି ଆପଣମାନେ ଯଦି ଭଲସେ ବିହନ ବିଶୋଧନ କରବେ, ଧାନକେ ଯେନ୍ଟାକି ଆପଣମାନେ ଯେନ୍ ଗଜା କରବା ଆଗରୁ ବା ତଲି ପକାବାର ଆଗରୁ ଯଦି ବିହନ ବିଶୋଧନ କରିବେ ବଲେ କାରଣ ଆମର ମୂଲ ସଡ଼ା ବା ଚେର ସଡ଼ା ବା ଫଙ୍ଗି ଯେନ୍ଟାକି ଫଙ୍ଗସ୍ ଜନିତ ରୋଗ ଯେନ୍ଟାକି ଆପଣମାନକେ ଦେଖବାକେ ନେଇ ମିଲିଥାଏ ଓ ସେ ଭିତରେ ନେଇ ବି ମିଲେ, ସେ ଭଳିଆ ବିହନଟା ଯେନ୍ଟାକି ଦର୍ଶକ ବନ୍ଧୁ। ଆଉ ଆପଣମାନେ ବିହନ ବିଶୋଧନ କରବେ। ଇ ଧାନଟା ଯେନ୍ଟାକି ଦର୍ଶକ ବନ୍ଧୁ ଆପଣମାନେ ଯଦି ଚାଷ କରବେ, ମିନିମମ୍ ଆପଣମାନକେ ମୁଇଁ ଗ୍ୟାରେଣ୍ଟି ସହିତ କହୁଛେଁ, ମିନିମମ୍ 25 କୁଇଣ୍ଟାଲରୁ 27 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଆରାମସେ ଇ ଧାନଟା ଚାଷ କରବେ। ସେ ହିସାବେ ଦେଖୁନ୍ ଦର୍ଶକ ବନ୍ଧୁ, ଆପଣମାନେ ଯଦି ତଲି ପକାବେ, ତଲି ପକାଲା ଟାଇମରେ କାଣା କରବେ, 21ରୁ 25 ଦିନ ଭିତରେ ଆପଣମାନେ ଧାନକେ ରୁଇ ନେବେ। ରୁଇ ନେଇ ସାରଲା ପରେ ଆପଣମାନେ ଦେଖବେ ଭଲସେ ଠିକ୍ ଟାଇମରେ ଯଦି ଏନପିକେ ବା ଯେନ୍ଟାକି ପଟାସ, ଆମେ ଯଦି ଭଲସେ ଜିଙ୍କ ଯଦି ବା ହ୍ୟୁମିକ୍ ଏସିଡ୍ ଯଦି ବ୍ୟବହାର କର୍ମା ବଲେ ଆପଣମାନେ ସବୁଠାରୁ ଅଧିକ ଇନକମ୍ କରବାକେ ଚାହିଁପାରବେ ଓ ଅଧିକ ଇନକମ୍ ଆପଣମାନେ ପାଇପାରବେ। ଓ ଆପଣମାନେ 2026 ଖରିଫ ଋତୁରେ କେନ୍ ବିହନଟା ଚାଷ କରବାକେ ଚାହୁଁଛନ୍, ଆମକେ କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର ଦର୍ଶକ ବନ୍ଧୁ।